ମୁଇଁ ତୋର୍ ବା କହୁଛେଁ। ଯେନ୍ନୁ ବରକସ୍ ଲାଗ୍ବା, ମୁଇଁ ଫେର୍ ଥରେ ଆପଣମାନଙ୍କୁ ଅନୁରୋଧ କରମି, ଆପଣମାନଙ୍କର ତାଲି, ହେଟା ମୋର୍ ମୁଡ଼େ ଆଶୀର୍ବାଦ ହେବା। ବୁଆ କାଣା? ଯେ 33 କୋଟି ଦେବତା ଇନୁ ଥିଲେ ବି 24 ଘଣ୍ଟା ଯାହାର ନିଘା। 33 କୋଟି ଦେବତା ଇନୁ ଥିଲେ ବି 24 ଘଣ୍ଟା ଯାହାର ନିଘା, ଯାହାର ଲାଗି ମୁଇଁ ସଂସାର ଦେଖିଲି, ସେ ସିର୍ଜିନା ସିଘା। ଆରେ ସାତ ସିଂହର ବପୁ ଦିହେଁ ଭରି ହେସି, ମୋର୍ ଆଗେ ହେଇଗଲେ ଠିଆ। ଆର୍ ମାର୍ ପରେ ଯଦି କେନ୍ ମହାପୁରୁକେ ଚିହ୍ନଲି ହୋ, ହେଟା ହେଉଛେ ମୋର୍ ବୁଆ, ହେଟା ହେଉଛେ ମୋର୍ ବୁଆ, ହେଟା ହେଉଛେ ମୋର୍ ବୁଆ। ଇଟା ବୁଆ ଏ। କିନ୍ତୁ ବୁଆଟେ ନିଜେ କାଣା ବୋଲୁଛେ? ପୁଅଟେ ଯେତେବେଲେ ବଡ଼ ହେଇକରି ଚାକିରି ବାକିରି କରୁଛେ, ବୁଆକେ ଅଲଗେଇ ନଉଛେ, ବୁଆର ମନଟା ସେନୁ କାଣା ବୋଲୁଛେ ଯେ ଶିବ ଗୁଡ଼ି ଠାନେ ପାଲ ପଡ଼ି କରି ମାଗିଥିଲି ପୁଅ ଧନ। ତୋତେ ଇନ୍ତା ଶିବ ଗୁଡ଼ି ଠାନେ ପାଲ ପଡ଼ି କରି ମୁଇଁ ପୁଅ ଧନ ମାଗିଥିଲି। ଶିବ ଗୁଡ଼ି ଠାନେ ପାଲ ପଡ଼ି କରି ମାଗିଥିଲି ପୁଅ ଧନ। ପୁଅ ହେଲା ବୋଲି ଖାଟ ପିଟି ପିଟି ଉସତେ ନାଚଲା ମନ। ବୁଢ଼ା ବୁଢ଼ୀ ବେଲେ ଥିର୍ ଢୁକେ ଦେବା, ମରି ଗଲା ଦେବା ଫିକି। ପିଣ୍ଡ ପରଦାନ ଦେଇ କରି ମତେ ଗଙ୍ଗା ଗୟା ନେବା ଟେକି। ଅପାରୁ ବେଲକେ ସାହାରା ବନବା ହେଇ କରି ଆଶା ବାଡ଼ି। ରୁଗେ ଦୁଃଖେ ଯଦି ପଡ଼ିଗଲି କେବେ ନାଇଁ ଦିଏ ମତେ ଛାଡ଼ି। ଆରେ ନାଇଁ ଖାଇ କରି ଖୁଆଲି ପିଆଲି, ମୁଇଁ ପୁଅ ବୋଲି ହେଲି ଅନ୍ଧା। ହେଲେ ପାଠ ଶାଠ ପଢ଼ି ଶିକ୍ଷିତ ହେଲା ଯେ, ଦେଖ ତ ଅଲଗେ କଲାନ ରନ୍ଧା, ଦେଖ ତ ଅଲଗେ କଲାନ ରନ୍ଧା, ଦେଖ ତ ଅଲଗେ କଲାନ ରନ୍ଧା। ବଲ ବପୁ ମୋର ଦିହୁ ଗଲା ବୋଲି, ଆରେ ବଲ ବପୁ ମୋର ଦିହୁ ଗଲା ବୋଲି ଗୁହାଲେ ଦେଇ ଯେ ଠାନ। ପକାଲା ପେନ୍ ବି ନାଇଁ ଚାଚି ଦିଏ କରି କେତେ ହିନମାନ। ଖଟେ ପିଡ଼େ ଯଦି ହଗି ମୁତି ନେଲେ ଖାଉଛେ ବୋଲୁଛେ ଜହ। ହେଲେ ତୋତେ ଭୁକେ ରଖି ଥାଲେ ଭାତ କେବେ ପୁଅ ମୁଇଁ ଖାଇଛେ ଯେ କହ, ପୁଅ ମୁଇଁ ଖାଇଛେ ଯେ କହ, ପୁଅ ମୁଇଁ ଖାଇଛେ ଯେ କହ। ଝି ଭାବି କରି ବହଟେ ଆନଲି। ଆରେ ଝି ଭାବି କରି ବହଟେ ଆନଲି ମାନବା ଗୁନବା ବୋଲି। ଉଲ୍ଟିଆ କରି ପୁଅକେ ଶିଖାଲା ଯାବତିଆ ଦେସି ଗାଲି। ମୁହାଁମୁହିଁ ଯଦି ପଦେ କହିଦେଲେ ରାଗେ ହେସି ଠନ୍ ଠନ୍। ଆର୍ ଘରୁ ଘିଚି ଆନି ମୁହୁଁ ଦେଖିଆ ମୋର୍ ମାରି ନେସି ଚଟ୍। ସବୁ ଦେଖି ଦେଖି ପୁଅଟାକ ମୋର୍, ଆରେ ସବୁ ଦେଖି ଦେଖି ପୁଅଟାକ ମୋର୍ ତୁମ ପଡ଼ି ହେସି ଠିଆ। ପଦେ ଅଧେ ଛେକି ନାଇଁ କହେ କେବେ ହେଇ କରି ପଲଟିଆ। ଇ ଜନମ କଲା ବାପ ମାର୍ ଖାଉଥିଲେ ହେ ପୁଅକେ ନାଇଁ ନ ଆହା। ଆରେ ରକତ ଥିଲେ ତ ଚହଲି ପଡ଼ତା ରେ, ହେଟା ବିନ ରକ୍ତିଆ ଛୁଆ, ହେଟା ବିନ ରକ୍ତିଆ ଛୁଆ, ହେଟା ବିନ ରକ୍ତିଆ ଛୁଆ। ବୁଆକେ ଗୁହାଲା ଠାନ ଦେଇଛେ, କୁକୁର ପଟେକେ ଆନିକରି ବୁଆ ଶୁଇଲା ଖଟ୍ତି ଶୁଏଇଛେ। ଯେ ବିଲାତି କୁକୁରକେ ଘରେ ରଖିକରି ଖୁଆସି ଗୁରସ୍ ରୁଟି। ବିଲାତି କୁକୁରକେ ଘରେ ରଖିକରି ଖୁଆସି ଗୁରସ୍ ରୁଟି। ପପି ପପି ବୋଲି ଦେହକେ ସୁଆରି ଗୋଡ଼ ହାତ ଦେସି ଚାଟି। କୁକୁର ହଗଲେ ହାତେ ସଫା କରି ଛୁଚାସି ନିଜର ହାତେ। ଶୁଇଲା ଠାନ୍ତି ମୁଚଲାତେ ଦେଇ ତାହାକେ ଶୁଆସି ପାଖେ। କୁକୁର ଛୁଆର ଦେହେ ନସି ନାଇଁ ଗଲେ ଡାକ୍ତର ଖୁଜା ନୁରା। ଘଡ଼ି ଦେଖି ଦେଖି ଉଷ ଦିଆ ହେସି, ରାତି ହେଇ ଅସୁଖ ଦୁରା। ହେଲେ ମୁଇଁ ରାତି ଯଦି ଖାଁସି ଖୁସା ଦେମି, ତାକର ଝୁମୁରାକେ ହେସି ଅର୍। ଆର୍ ସକାଲ ପୁଆତେ ଗୁଣ ରହୁଥିସନ୍, ମତେ ଏକ କରି ବଡ଼ ବଡ଼, ମତେ ଏକ କରି ବଡ଼ ବଡ଼, ମତେ ଏକ କରି ବଡ଼ ବଡ଼। ମା ବୁଆ ଆମେ ଡାକ ଛାଡୁଥିଲେ, ଆରେ ମା ବୁଆ ଆମେ ଡାକ ଛାଡୁଥିଲେ କାନେ ଚୁଟି ଦିସି ରୁଆ। ହେ କୁକୁର ପଟେକେ ବଡ଼ କରିଛେ ରେ ଭୁଲି କରି ମା ବୁଆ। ତୁଇ କହ ରେ କହ ରେ ଛୁଆ, ତୁଇ କହ ରେ କହ ରେ ଛୁଆ, ତୁଇ କହ ରେ କହ ରେ ଛୁଆ। ମୁଇଁ ଥାଉନ୍ ଥାଉନ୍ କେଭୁ ଇଟା ତୁଇ ହେ କୁକୁରକେ ବହିଲୁ ନ ବୁଆ, ହେ କୁକୁରକେ ବହିଲୁ ନ ବୁଆ, ହେ କୁକୁରକେ ବହିଲୁ ନ ବୁଆ। ପୁଅ ଆଗେ କାଣା ବାପ ଅଂଶରୀ ସର୍ପଟି ହେସି ଠିଆ। ଆରେ ପୁଅ ଆଗେ କାଣା ବାପ ଅଂଶରୀ ସର୍ପଟି ହେସି ଠିଆ। ତୋର ହାତେ ସବୁ ଟେକି ଦେଲା ବୋଲି ନିଜେ ହେଲା ମାଗି ଖିଆ। ତୁଇ ସଜେ ବଜେ ରହିଗଲୁ ବୋଲି ପାସରି ଦଉଛୁ ସବୁ। ହେଲେ ତୋର ପାଲି ଯେବେ ପଡ଼ି ଯିବା ବାବୁ, କହ ବୁଚଡ଼ି କେନକେ ଯିବୁ, କହ ବୁଚଡ଼ି କେନକେ ଯିବୁ, କହ ବୁଚଡ଼ି କେନକେ ଯିବୁ? ବୁଆ ଥିଲେ ସିନେ ବଫୁ ବୁଢ଼େ। ଆରେ ବୁଆ ଥିଲେ ସିନେ ବଫୁ ପାଏ ବୁଢ଼େ, ହେଉ ପଛେ ବୁଢ଼ା ସୁଢ଼ା। ଘରର ଓଜନ ବୁଆ ଠାନେ ଅଛେ, ନାଇଁ ଲାଗେ ଟୋକା ବିଡ଼ା। ହେ ବାପର ସତକେ ରଖବାର ଲାଗି ବନବାସେ ଥିଲେ ରାମ। ଲେହେ ଲେହେ ବୁଲି 14 ବଛର କରିଗଲେ କେଡ଼େ କାମ। ଆରେ ରାଜଗାଦି ଲୁଭେ ନାଇଁ ପଡ଼ି କେଭେ, ସବୁକେ ପାରଲେ ଭୁଲି। ଆରେ ହେଥିର୍ ଲାଗି ତ ଘରେ ଘରେ ପୂଜା, ଦେଖ ରାମ ମହାପୁରୁ ବୋଲି, ଦେଖ ରାମ ମହାପ୍ରଭୁ ବୋଲି, ଦେଖ ରାମ ମହାପ୍ରଭୁ ବୋଲି। ବୋଝ ବୋଲି ଯଦି ବୁଆକେ ଭାବୁଛୁ। କବିତା ସାରାଂଶକେ ଆସୁଛେ ଯେ ବୁଆଟେ ବୋଲୁଛେ ନିଜର ପୁଅକେ, ଯଦି ବୋଝ ବୋଲି ଯଦି ବୁଆକେ ଭାବୁଛୁ, ବୋଝ କାଏଁ ହେଇଯିମି? ଆରେ ବୋଝ ବୋଲି ଯଦି ବୁଆକେ ଭାବୁଛୁ, ମୁଇଁ ବୋଝ କାଏଁ ହେଇଯିମି? ହେ ଭାତେ କଲେ କଲେ ମହରା ଗୁଲି ଦେ, ମୁଇଁ ହସି ହସି ପିଇଯିମି। ଆରେ ମୁଇଁ ମରିଗଲେ ବୁଆ ପଟ୍ଟାକ, ତୋର ମୁଣୁ ଯିବା ମେଟି, ଆଙ୍ଗୁଠ ଲମେଇ କଥା କହେବେ ରେ, ସିରି ଯିବା ତୋର ତୁଟି। ଆରେ ଯେନ୍କେ ଗଲେ ବି ପଚରାବେ ତୋତେ, ପଚରାବେ ତୋତେ, ପଚରାବେ ତୋତେ, ପଚରାବେ ତୋତେ, ପଚରାବେ ତୋତେ। ଯେନ୍କେ ଗଲେ ବି ପଚରାବେ ତୋତେ, କିଏ ତୋର ବୁଆ ବୋଲି। ହେଲେ କହି ପାରବି କେ ବିନ୍ ବାପେ ମୁଇଁ, କହ ଜନମ ହେଇଛେ ବୋଲି, କହ ଜନମ ହେଇଛେ ବୋଲି, କହ ଜନମ ହେଇଛେ ବୋଲି, କହ ଜନମ ହେଇଛେ ବୋଲି। ବୁଆ ଠାନୁ ବଡ଼ ମା ନୁ ନିଜର, ଆରେ ବୁଆ ଠାନୁ ବଡ଼ ମା ନୁ ନିଜର, ନାଇଁ ନ ଦୁସରା କେହି। ଆରେ ଘରର ଦେଉଲେ ମହାପୁରୁ ରୂପେ ମା ବୁଆ ଅଛନ୍ ରହି, ତୋର ମା ବୁଆ ଅଛନ୍ ରହି, ତୋର ମା ବୁଆ ଅଛନ୍ ରହି।